ବାବା, କେତେଟା ଯେ ରେ? ନିନିର ବାବୁ! କାଁ ହେଲା ଗୋ? ତୁମେ ନିନିର ବହୁ? ନିନିର ବହୁ ପାଇଲ? ଇଏ ବା, ମୁଇଁ ନିନି ବୋଲିକରି ନର୍ଥି କରି ପଲେଇ ଆଇଛେଁ। ତୁମେ କିଏ? ମୁଇଁ ନିନି ପାଇଲ। ତୁମେ ନିନି ହେ? ହଏ। ଠାନେ ମୋର କିଛି କଥାବାର୍ତ୍ତା ନାଇଁ ନ। କାଁ କାମ ଅଛି? ବହୁକେ କହିଦେବ। ସିନି ନିନି ନ କାମ ଅଛି। ହେ ତ ଏଡ଼େ ଦିଶୁଛେ। ଏ ଗଜା ବୈସିଆ, ଏଡ଼କିଟେ ବୋଲୁଛୁ। କୋ କଣ୍ଟିଆ ବିଛୁ ଏଡ଼କି ଦିଲେ କାଣା ମୁଲେ ଛେ ଦେଲେ ଚଲ କରବା। ସତେ। ତୁମର ଠାନେ କାମ ନାଇଁ ନ, ତୁମର ବହୁକେ କହିଦିଅ। ମୁଇଁ ଘରର ମାଲିକ, ମତେ ବୁଝବ, ଆର୍ ମୋର୍ ବହୁ ନିକେ ଯିବ। ହଏ। ତୁମେ ମାଲିକ? ହଏ। ସତେ ଗୋ? ସତେ। ତୁମେ ସେ ମାଲିକ? ହଏ ଗୋ। ହେଇଥିବା। ହେଇଥିବା। ବାଲାଜୀ। କାଁ ହେଲା ଯେ? ମାଲିକକେ ଦେଖ। ହେନ୍ତା ବୋଲୁଛ। ଯେନ୍ ଆଗୋ ମାମୁ, ମୋର୍ ବହୁ ନ କାଁ କବାର୍ ଅଛି? ପର୍ସନାଲ ଅଛେ। ସତୀ। ଯେହେତୁ ମନ୍ଦିରକେ ଆଇଛେ, କହିଦେବୁ ଯା, ତାକର ନାଁ ଆର୍ ଗାଁ ଟିକେ କହେବେ। କହେଲେ ଯାକି, ଯେନ୍ ଆଇଲ ବହୁ। ମୋର୍ ବହୁ ନା ଖାଇ। ଯେନ୍ ଆଇଲ ବହୁ। କେଁ ହେଲା ଲୋ? ମାମୁ ନ ତମନ କାଁ ପର୍ସନାଲ କଥା ଅଛେ ବୋଲୁଛନ୍। ପର୍ସନାଲ ଅଛେ ଆମର। ଅଣ୍ଡରଗ୍ରାଉଣ୍ଡ ପର୍ସନାଲ ଅଛେ। ଏଗୋ ପର୍ସନାଲ ଅଛେ, ପର୍ସନାଲ। ଆଗୋ ମାମୁ। ମା, ମୁଇଁ ଘରର ବହୁ ଆସିଲୁ। ମୋର୍ ନ ତୁମର କେଁ ପର୍ସନାଲ କଥା ଥିସି? ଯେହେତୁ ମନ୍ଦିରକେ ଆଇଛ, ଖରାପ ବୁଝୁଛ କେଁ? ନାଇଁ ଗୋ, ଖରାପ କେ ବୁଝମୁ? ତୁମର ନାଁ ଆର୍ ଗାଁ ମତେ ଟିକେ ଦରକାର, ହେଟାକେ ମୁଇଁ ପର୍ସନାଲ ବୋଲଛି। ମୋର୍ ନାଁ ଗାଁ କହେଲେ ତୁମେ କାଣା ପାଇବ ଗୋ ମାମୁ? ମୁଇଁ ହଉଛେ ଗୁଡ଼ିର ପୂଜାରୀ। ତୁମର ନାଁ ଗାଁ ଯଦି ଜାନିଥିମି, ହଏ। ତୁମର ନାତି ସକାଲ ପାଇଲେ ପାନି ଟିକେ ଟିକେ ରୁକଲେ, ବାବା ଆପେ ଆପେ। ଆଗୋ ନାଲୋ ନନି। ହଏ। ଏ ଗାଁ ଲୋକ ପୂଜାରୀ ନାଇଁ ପାଇଲେ ଯେ। ଇ ମେଲା ଖାଉ। ମେଲା ଖାଉ। ମେଲା ଖାଉ ନାଇଁ ବଲବୁ ରେ। ଆଗୋ, ଇ ଖଲି ଫିକ୍ସି, ଇଟାକେ ପୂଜାରୀ କରିଛ ତୁମର ଗାଁ। ଖଲି ଫିକୁ ଏ। ହଏ। ଏ ମା, ମାର ନି ଯାଏ ସବୁ। ଫିକ୍ସ। ମାର ନି ଯାଏ, ସାଇତା ରଖି। ହେଟା କେନ୍ତା ଶୁଣ ହେତ୍କି ପଡ଼ିଛେ ଏଟା ଫିକି? ହଁ, ପଚରେ ଦେଖ। ଗଜା ପଇସା। ଏ କୁଟୁମ। ରହିଛେ, ପଡ଼ିଛେ ଫିକି। ମାମୁ ଗୋ, ହେନ୍ତା ବେଲେ ମୋର୍ ନା କହିଦେଲେ ନାଇଁ ଛାଡ଼ବ? କହି ଦେଖ। କହି ଦେଖମୁ। ହେ ଯାଇ କରେ ମହାଶୂନ୍ୟ ରାସ ଲାଗିଛି ଗୋ। ଏ ରାସ ଲାଗିଛି। ଏ ଯାଇ କରେ ମାତ୍ର ଗୋଟିଏ ସମ୍ପ୍ରଦାୟ ଲାଗିଛି ଯେ। ଏ ରାସ ନୀଲା ଲୋ ନନି, ରାସ ନୀଲା। ରାସ କରୁଛନ୍ତି ନନ୍ଦର ବଲା ଯେ। ରାସ କରୁଛନ୍ତି ନନ୍ଦର ବଲା ଯେ। ରାସ ନୀଲା ଲୋ ନନି, ରାସ ନୀଲା। ବନେ ମଲ କହୁଛି। ନା ଗୋ ମାମୁ। ଅକଲି ପୁତା। ଇଟା ବନେ ମଲ କହୁଛି। ତମର ନିନି। ଆମର ସିନି ନିନି। ବା ତମର ସିନି ନି ତ ଆଜକା ଯେ ଉଷ ଦଉଛନ୍। ହେବା ନାଇଁ, ହେବା। ଏଟା ବର ପାଇମି ନା ବୋଲିଛନ୍। ଆଗୋ ମାମୁ। ରାଗ ଗଲା ତେହେରୁ କାଣା ଆସବା? ତମ ନିନିକେ ପଚରା, ତାପରେ ଆବା ଧି। ଏ ରହିଛି, ଆର୍ ମତେ କେନ୍ତା ପଚରା ପଡ଼ସୁ? ଯା। ଇନା ଗୁଡ଼ମର ନାଇଁ। ଦଉଛେ, ଖାଉଛେ। କେନ୍ ଗାଇ ଟା ଲହଣ୍ଡା ଗାଇ? ହଁ। ଏ ଧୀରେ ଧୀରେ ଜପୁଛନ୍ତି ମୁନିମାନେ ଗୋ। ଆଗୋ ମାମୁ। ଏନ୍ତା ଡେଟ୍ ଦେବା ରେ ବାବୁରେ। ଏଟା ଦିଦି ଯେନ୍ତା ହେଇଛେ ଆଇରନ୍ ମାମୁ। ଆଇରନ୍? ହଁ, ଏନ୍ତା, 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 ଏନ୍ତା। ପ୍ଲେନ୍ ନାଇଁ ନ, ଅଛେ। ଆଗୋ, କାଁ ଗଲା ଗୋ? ତେହେରୁ କାଣା ହେବା? ରାଧି। ଏକା ଏକରେ କଦମ ମୂଲେ ଥିଲେ ନନ୍ଦ ଟୋକା ଗୋ, ଥିଲେ ନନ୍ଦ ଟୋକା। କାମ କାତର ହୋଇ ନ ଦେଖନ୍ତି ରାଧିକା ଯେ। କାମ କାତର ହୋଇ ନ ଦେଖନ୍ତି ରାଧିକା ଯେ। କାମେଲ କାଲ ନନି, କାମେଲ କା। ମୋହନ ଟଇ ପ୍ରାଣ ଅଧିକା ଯେ, ମୋହନ ଟଇ ପ୍ରାଣ ଅଧିକା ଯେ, କାମେଲ କାଲ ନନି, କାମେଲ କା। ମାମୁଁ ଗୋ, ରା ଗଲା, ଧି ଗଲା, ତେହେରୁ ଆସବା? ତୁମର ନିନିକେ ପଚର, ତାପରେ କାଣା ଆସବା ଯେ? ଆମେ ଜାନଲେ ତୋତେ ପଚରା, ତୁ ରହିଖିଆ। ତୁମେ ନାଇଁ ଜାନ? ନାଇଁ। ଖାଇଦେଲା ରେ, ଅଗଲିଲା ପଲା ଯେନ। ଗୁଜା ପଇସା ଅଗଲିଲା ପଲା। ହଁ, ହେନ୍ତା ବଲ। ଆଗୋ ରା ଗଲା। ଧି ଗଲା। ଧି ଗଲା। ତାପରେ ଆସବା କାଁ? ଆରେ ଢୁଲିଆକେ ଖା। ରାଣୀ ଆମର କୁଟୁମ। କିଏ ରାଣୀ ହେବା? ଆମର ସିନି ନି। ରାଣୀ ନେ ହୁଅ। କାଁ କରି ରାଣୀ ହେତି? ତୁମର ଲାଗି ଆମେ ଭିଲେ ଏନ୍ତା ହେଇଯାଉଛୁ। ତୁମର ନିନିକେ କହେ, ଏ ଟିଙ୍କରକେ କହ ତ। ରା ଗଲା, ଧି ଗଲା। ତାପରେ ଆସଲା କା? କା ହେଲା? ଏକା ଏକରେ କଦମ ମୂଲେ ଥିଲେ ନନ୍ଦ ଟୋକା ଗୋ, ଥିଲେ ନନ୍ଦ ଟୋକା। କାମ କାତର ହୋଇ ନ ଦେଖନ୍ତି ରାଧିକା ଯେ। କାମେଲ କାଲ ନନି, କାମେଲ କା। ମୋହନ ଟଇ ପ୍ରାଣ ଅଧିକା ଯେ, ମୋହନ ଟଇ ପ୍ରାଣ ଅଧିକା ଯେ, କାମେଲ କାଲ ନନି, କାମେଲ କା। ହେଲା। ଏ, ଏ କରୁଛି। ଭିଡ଼କେଇ ଦଉଛେ ଆରୁ ଏ, ଏ କରୁଛି। ଆମର ସିନି ଚମକି ଯାଇ ତ କେତେ ଦୂର ପଲେଇ ଗଲା ଯେ। ହଁ, ଏ। ଏ ଚମକେ, ସୁତର ହବ। ଟିକେ ସୁତର ହବ। ଆଏ ଯେନ୍ତା ହେବା ନ ଇଟା। କାଏ? ହଏ। ଆଗୋ ମାମୁଁ। ହଁ। ଆସ ଗୋ, ଆଗରୁ ବୋଇଲେ ଆମେ ହେଦିନି ନ ଯିମୁ। ସତେ? ଆର୍ ଶଶୁ ତ ନେଇ। ସତେ ବୋଲସି, ତତେ ତ କହୁଛୁ। ଆର୍ ସତେ, ସତେ କହୁଛୁ। ନାଇଁ ହେଇଥିବା ରେ ମା, ହେଇଥିବା। ଆଗୋ ହେଲା କେ ମାମୁଁ? ହେଲା। ହେଲା କେ? ଇଟା ତିନଟା କାଇନୁ ଗଲା। ହଏ। ଆର୍ ସେ ଦୁଇଟା ନାଇଁ ନା? ଏ ଦୁଇଟା କାଲ ଗଲା ବେଲେ ଶୁନବ। କେନ୍ ଦୁଇଟା? ସେ ଧାରା। ମା, ହେଟା ବି କହିନେଲେ ଯେ। ନାଇଁ, ଆସ ଇନ ରେମଣ୍ଡା ନ। ରେମଣ୍ଡା। ରେମଣ୍ଡା। ତୁଇ ତ ହେନ୍ତା ଅସୁରେ ଯାଉଛୁ, ମତେ ବି ହେନ୍ତା କରୁଛୁ। ହଣ୍ଡା ଗୋ। ହେଁ? ରେମେଣ୍ଡା ବୋଲୁଥିଲି, ଲହଣ୍ଡା। ହଁ। ହେ ମୋ ନାନିଆଲି। ହୋ, ହୋ। ତୁଇ ସୁରା ସୁରା ଯାଉଛୁ, ମତେ ଅସୁର କହୁଛୁ। ଏ ମୁଇଁ ଆଇଛେ ବୁଲି। ହେ। ହେ ଗୁପର ମାଲି। ଆଗୋ। ଶୁନବୁ ବେଲେ କହିଦେମି। ଶୁନବୁ ବେଲେ କହିଦେମି ନା ପହେଲା। ଏ ମୋର୍ ନାଁ ରାଧା ଛଏଲା। ଏ ମୋର୍ ନାଁ ରାଧା ଛଏଲା। ଏ ମୋର୍ ନାଁ ନିଆଲି, ଓ। ଏ ମୁଇଁ ଆଇଛେଁ ବୁଲି, ହେ। ଏ ମୋର୍ ନାଁ ନିଆଲି, ଆଇଛେଁ ବୁଲି, ଗୋପାଳ ବାଲା, ଗୋପାଳ ବାଲା। ଶୁନବୁ ବେଲେ କହିଦେମି, ଶୁନବୁ ବେଲେ କହିଦେମି ନା ପହେଲା। ମୋର୍ ନାଁ ରାଧା ଛଏଲା। ମୋର୍ ନାଁ ରାଧା ଛଏଲା। ଆଜ୍ ଶନିବାର କାଲକେ ହାଟ। ହଏ, ହଏ। ଆଜ୍ ଶନିବାର କାଲକେ ହାଟ। ହଁ। ମନ ସରିଗଲା ବୁଝା। ହଏ, ହଏ। ଆଜ୍ ଶନିବାର କାଲକେ ହାଟ। ହଁ। ମନ ସରିଗଲା ବୁଝା। ସତେ। ଏ ଗୁଦୁ ଗୁଦୁ ମୁର୍ଚା କିରା। ହଁ। କଲା କଲା କରି ଗରସା ପୁରା। ଖାଇବ। ଏ ଗୁଦୁ ଗୁଦୁ ମୁର୍ଚା କିରା। ହଏ। କଲା କଲା କରି ଗରସା ପୁରା। ଖାଉଛା। ଏ ହେ, ସଇନା ଗଛକେ ଚଗଲା ମୂଷା ବସିଲା କେନୁ ଖାଏତା। ହଁ। ମୁଲକି ତୁଲକି ମୁଲକି ହୋତା ଦିନ ପିଲା କେନୁ ଖାଏତା। ଏ ଡିଣା ପିଲା କେନ ନେ ଶୋଇବାର ମାମୁ? ପଛରେ ଦେଖ। ଏ ଗୋୟା। ଏ ଗୋୟା। ହେ ଆଗର ଦାଁତଟା ହିଟି ଗଲା, କେନ୍ତା କରବୁ କହ ଯା। ବୁଢ଼ୀ ଯାଉଛୁ ମୁଇଁ ଜାନି। ଦେଖଲି ଇଆଡ଼େ ନେ ହେଲା କି ହେଡ଼ା ବି ନେ ହେଲା। ବେଲେ ମନା କେ ଯାସି। ଏ ବୁଆ, ଦେଖଲି ଯେ ତମର ବହୁ ରାଣା ବି ହେବା କାଁ ବୋଲି ଯେ। ଗୋୟା ବୈଶ୍ୟା। ମୋର୍ ବୋହୁ ପରେ ଘରର୍ ବୋହୁ ଆସେନ୍ ଗୋ ମାମୁ। ଆଗୋ, ମତେ ହେନ୍ତା କଥା ନାଇଁ କହ। କାଁ ବୋଇଲି ଯେ? ତୋର ମୁହଁ ଫଟେଇ ଦେମି। ମନେ ମୁଡ ଫଟଉଛୁ ରେ ମା। ନା ଫଟାତେ। ମତେ ନାଇଁ ଜାନି। ହେ ଶୁଭ କବିତା ସୁପ୍ରଭା ମାତା ଆଇଦନା ନାମ ଦେଇଥିଲେ। କେନ୍ ରେ? ରୋଇକିଆ ହାବର ମରୁଛି କାଁ ବୋଲବି? ମତେ? ନାଇଁ। ବୟସରାଟା ହେଟା। ଓ ବୟସରା। ତୋର ଘରେ ରଖୁ ହେ ବୟସରା, ଆମର୍ ହେନ୍ତା ବୟସରା କଣ? ସବୁଆଡ଼େ ଚଲି ଯାଉଛେ, ଇନେ ବି ଚଲାବା। ତୋର ଘରେ ଚଲାସୁ ଗୋ? ସଦେ। ହେ ଶୁଭ କବିତା ସୁପ୍ରଭା ମାତା ଆଇଦନା ନାମ ଦେଇଥିଲେ ମନା କଥା ଗୋ, ଆଇଦନା ନାମ ଦେଇଥିଲେ ମନା କଥା। ଗଲ। ହଁ। କେନ୍ତା? ପାଏନ୍ ପିଇ ଗଲ ଯେ କେନ୍ତା କରୁଥିଲ କି? କାଁ କରୁଥିଲୁ ରଇଖିଆ? ଏ ବା ଦେଖଲ, ଦେଖଲ, ଆର୍ ଗୁଟେ ଆର୍ କେନ୍ତା ବୁଝ। ଓ ଯା। ନା ଲୋ ନନୀ। ହେଲା କେ ମାମୁଁ ଘରେ ଘେନି ଛାଡ଼ବେ କହି ଦେଖ। ଯେ ନା ଗୋ ମାମୁଁ। ହେଲା ବେଲେ ନେଇ ଛାଡ଼। ନେଇ ହେବାର ତାଲି ପୁତ୍ତା ହେଇଥିଲେ କହେତି ଯେ। ଗୋୟା ବୈଶ୍ୟା ନି ହଏତ। ନେଇ। ଇଟା କାଁ ସେନେ ଶୁନଲୁ? ଇଟା? ହଏ। ଇଟା ନୁହେଁ ସେ। ନା ଲୋ ବହୁ। କାଁ ହେଲା ଲୋ? ଇଟା ନାଇଁ ସେ ପରେ। ପଖନ ହେଲେ ଯାଇକି ନା ଗୋ। ହଏ। ଇଟା ନାଇଁ ସେ। ହଏ। ଇଟା। ଅରିଜିନାଲଟା କହିଦେଲେ ନି ଛାଡ଼ବ। ଅରିଜିନାଲ ନାଇଁ ମା, ଡୁପ୍ଲିକେଟ ବାହାରିଲା ନା ନାଇଁ ପୁତ୍ତା ସେ ଅରିଜିନାଲଟା। ହେନ୍ତା କେଁ? ହେନ୍ତା ବୋଲେ ତୁମର ସାନଟାକେ ଧରବ କହି। ଚଲ। ହେଁ? ହେ ବୃଷଭାନୁ ସୁତ ରେ ମୁଇଁ ରାଜକୁମାରୀ। ଏ ନନୀ ଲୋ ମୁଇଁ ରାଜକୁମାରୀ। ଆଗୋ ମାମୁଁ। ଟିକେ ତଲ୍ କର। ମୁଇଁ ରଜା ଘର ଝିଟେ। ଆଗୋ ମାମୁଁ। ଓଏ! ତୁଇ ହେନ୍ତା ନି କୁଦଲାବୁ, ଦେମି ନ। ହେ! ଏ ବୃଷଭାନୁ ସୁତ ରେ ମୁଇଁ ରାଜକୁମାରୀ। ନନୀ ଲୋ ମୁଇଁ ରାଜକୁମାରୀ। ଆର୍ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ହେ ପଦ୍ମ ବନୁ ବୃଷଭାନୁ ମା ଆଣିଲେ ବରି। ହେ ବୃଷଭାନୁ ସୁତ ରେ ମୁଇଁ ରାଜକୁମାରୀ। ନନୀ ଲୋ ମୁଇଁ ରାଜକୁମାରୀ। ଆର୍ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ଆଗୋ ମାମୁଁ, ଆର୍ କେନ୍ତା ହେଇଛେ ଜାନିଛ? ଏ ସୁପକ ମୋହର ପିତା ଗୋ, ସୁପ୍ରଭା ମୋହର ମାତା ମା, ମନ ଦେଇଥିଲେ କାନ୍ତା। ଏ ସୁପକ ମୋହର ପିତା ଗୋ, ସୁପ୍ରଭା ମୋହର ମାତା ମା, ମନ ଦେଇଥିଲେ କାନ୍ତା। ଜନମ କାଳରୁ ଥିଲି ମୁଇଁ ଅସୁନ୍ଦରୀ। ହେ ନାରଦ ଗଗନ ମନ୍ଦ୍ରାଗ, ଶରୀରୁ ହେଲି ପବିତ୍ର ମା, ସୁନ୍ଦରୀ ରୂପ ହେଲି ତା। କହେ ସାହୁ ଗୀତେ ମୁଇଁ ରାଜକୁମାରୀ, କହେ ସାହୁ ଗୀତେ ମୁଇଁ ରାଜକୁମାରୀ। ଆର୍ ପଦ୍ମ ବନୁ, ବୃନ୍ଦାବନୁ ଆନିଲେ କରି। ପଦ୍ମ ବନୁ, ବୃନ୍ଦାବନୁ ମା ଆନିଲେ ବରି। ବୁଦ୍ଧିର ରଜା, ବୁଦ୍ଧି ରଜା। ହଏ, ହଏ। ବୁଦ୍ଧି ନେଇଥିଲେ। ହଁ। ମାଗି ଖାଇ ଯା। ଯଉଥା। ନେଇ ଦେନ୍ ତତେ କିଛି। ହଁ। ଘର ଲୋକ ବି କରବେ ତତେ ଛି ଛି। ଆମକୁ ନାଇଁ କରନ୍ ଗୋ। ପହେଲା କମାନି କର। କାଁ କରବେ? ପହେଲା କମାନି କର। ହଏ। ଛାଡ଼ି ଦେ ତୋର I love you. ହଁ। କାଣା? ଏ ହେ। ଛାଡ଼ି ଦେ ତୋର I love you. କାକେ? ଉଜଗାରଟା କର। କେଁ ଉଜଗାର ଗୋ? I love you ଟା ଉଜଗାର। ନାଇଁ। ପିଙ୍କୁ ନିକେ ଯିବ ବତାବା। କାନି ତୁମର ମୁହେଁ ତ ପହେଲା ଆସମାନ ନାଇଁ। ପିଙ୍କୁ ନିକେ ଯିବ ସେ ବତାବା। ଏକ ନମ୍ବର ଉଜଗାର କର। ସତେ ଗୋ, ବୁଦ୍ଧିର ରଜା, ବୁଦ୍ଧି ପରଜା। ହଏ, ହଏ। ବୁଦ୍ଧି ନାଇଁ ଥିଲେ। ହଁ। ମାଗି ଖାଇ ଯା। ସତେ। ନେଇ ଦିଅ ତତେ କିଛି। ହଁ, ହଁ, ହଁ। ଘର ଲୋକ ବି କରବେ ତତେ ଛି ଛି। ଆମର ନିନି କି? ପହେଲା କମାନି କର। ହଁ। ପହେଲା କମାନି କର। ସତେ। ଛାଡ଼ି ଦେ ତୋର I love you. ହଏ। ପିଙ୍କୁ କହୁଛେ ଉଜଗାରଟା କର। ପିଙ୍କୁ ଠାନେ ଖାତା ଖୋଲି ଯେ ଚଲବୁ। ତୋ ନିକେ ଆମେ ଖାତା ଖୋଲି ଯାଉଛୁ ବେଲ୍? ପିଣ୍ଟୁ ନିକେ ଯିବୁ, ଖାତା ଖୋଲିବୁ ଯେ ଚଲବୁ। ଓଏ ପୂଜା ପଇସା। ଏ ହେ! ଆମର ନିନି କିଛି ନାଇଁ ହେବା ବୋଲେ ବୁଡ଼ବୁଡ଼ି ହେଇଯାଉଛି। ଆଗୋ, ଏଟାକେ ବନେ କରି ଫିତା ଖୁଜ୍ ବଲ ତ। ମୁଇଁ କହୁଛେଁ ଯ। ହଁ, କରି ଦେଖ ଭେ। ଏ ଗଜା ପଇସା କାଁ କରି ହେନ୍ତା କରୁଛ? ଆରେ ଗଜା ପଇସା। ରୋଇଖିଆ। ବୁଡ଼ବୁଡ଼। ମାକଡ଼ ଲାଗିଲେ। ଆଗୋ ମାମୁ। ହେନ୍ତା ବୋଇଲେ ତୋର୍ ନାକୁ ସିଙ୍ଗନ ବାହାରୁଛେ ଗୋ। ମୋର୍ ନାକୁ ସିଙ୍ଗନ ବାହାରୁଛେ। ହେଟା ଘି ରଖବ ନା ବୋଲ ତ। ହେଲା ବୋଇଲେ ଆମକୁ ଘେନି ଛାଡ଼। ତମେ କହିସାରିଲ? କହିସାରିଲ କି ନାଇଁ? ନା ଶୁନି ପାରବା, ଭଏରାଟା। ଆଗ ଯିବାରଟା ଯିବ, ଆଜକା ମୋର୍ ଗାଡ଼ି ଖରାପ ହେଇଛେ। କେନ୍ତା ହେଇଛେ? ତାର ଭୁଲଟୁ ଖୁଟି କଟି ଯାଇଛେ। ଯେ ନାଇଁ ହୁଏ ଗୋ ମାମୁ। ଏ ମା, ଆଡଜଷ୍ଟ ବି ନାଇଁ ହୁଏ। ହେନ୍ତା ଆଡଜଷ୍ଟ ଫାଡଜଷ୍ଟ ମତେ ନାଇଁ ବୋଲବୁ। ଆଗ ଗାଡ଼ି ତି ନାଇଁ ବସେଇ ପାରେ, ଆଜକା ପମ୍ପଚର ହେଇଛେ ବୋଇଲି। ଆ କି ପଚ୍ ଗୋ ମାମୁ? ଏ ମା, ପଚ୍ ଚକା ହେଲେ ଗାଡ଼ି ଥିରୁ ତାର ଘରେ ଯାତା। ହଏ। ଆର୍ ଚକାଟା ଗିୟର ପକେଇ ନାଇଁ ହୁଏ। ହଁ। ଟର୍ନିଂ ମାରସି ଗୋ। ସତେ ଗୋ।